ଚଉକ ଆଏଲା ବେଲକେ ଫଟୋ ଘିଚ୍ମି। ଇଟା ହଉଛେ ଆକ୍ଚୁଆଲି କୁରେଭନା, ଯେନ୍ଟା କି ଆଗରୁ କହେଲି ଚଢ଼େନ୍ଟା ହେ ଜାଗାରେ ଡରୁଥିଲେ, ଯେନ୍ଟା କି ଇ ଜାଗା ହଉଛେ ଆକ୍ଚୁଆଲି ବହୁତ ଲମ୍ବା ଚଢ଼େନ୍, ଯେନ୍ଟା କି କହୁଥିଲା ଆଗରୁ ସାଇକେଲରେ ଆସଲେ ଇ ଜାଗାରେ ଚଢ଼େଇ ନି ହଉଥାଇ, ଉତରି କରି। ହ୍ୟାଲୋ ସାଙ୍ଗମାନେ, ନମସ୍କାର, ଗୁଡ୍ ମର୍ଣ୍ଣିଂ। ଭାଇମାନେ, ମୋର୍ ଭିଡ଼ିଓ ଦେଖୁଥିବାରୁ ବହୁତ ବହୁତ ଧନ୍ୟବାଦ ଭାଇମାନଙ୍କୁ। ଆଉ ଭାଇ, ଇଟା 2 ଦିନ ହେଲା ଝକେର କରୁଛେ, ଦେଖିପାରୁଥିବେ, ଇଟା ଛତା ଉଡ଼ି କରି ଅଛେ, ଏନ୍ତା ପଇଆଡ଼ା ବି ଦେଖିପାରୁଥିବେ ଟିକେ ଟିକେ କେତେ ବର୍ଷା ହଉଛି ଯେ। ଆଉ ମୋବାଇଲକେ ଇଟା ପାଏନ୍ ପଲେଇ ଯାଉଛେ ବେଲେ ହେଥିର ଲାଗି ମୁଇଁ ସାଇଡ଼୍ରେ ରଖି ନି ପାରବାର୍ ଭାଇମାନେ। ଆଉ ଆପଣମାନେ ଦେଖେଇ ଦଉଛେଁ, ର ମିନିଟେ, ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ କେତେ ବର୍ଷା ହଉଛେ, ଜୋରରେ ବର୍ଷା ହଉଛେ ଭାଇମାନେ। ଯେନ୍ଟା କି କାଲୁ ହେଲା ହଉଛେ, ଆଜି ସକାଳ ବେଲା ରାତ ସାରା ତ ବର୍ଷା ହେଇଛେ, ରାତି ସାରା ବର୍ଷା ହେଇଛେ। ଆଉ ଆଜି ବି ନି ଛାଡ଼ବାର୍ ତାହେଲେ ଭାଇମାନେ, ଯେନ୍ଟା କି ଯିବାର ଆସବାର କେନ୍ ନିକେ ଯାଇ ନି ହେବା। କମ୍ ବାଗିର୍ ଲାଗୁଛେ, ବାକି ମୋଟରସାଇକେଲ ଫାଇକେଲରେ ଗଲେ ବେଶୀ ବର୍ଷା ହଉଛେ ବାଗିର୍ ଜଣା ଯାଉଛେ। ଆଉ ଦେଖିପାରୁଥିବେ, ଏଇଟା ପଇଆଡ଼ଟା ଦେଖେଇ ଦଉଛେଁ ଭାଇମାନେ। ପଇଆଡ଼ଟା ଦେଖିପାରୁଥିବେ ଭାଇମାନେ, କେନ୍ତା ଆମର୍ ଡଙ୍ଗରଟା କେତେ ସାଫ୍ ଦିଶୁଥିସି, କିନ୍ତୁ ଆଜି ସାଫ୍ ନି ଦିଶବାର୍, ଯେନ୍ଟା କି ବର୍ଷାର ଲାଗି। ଆଉ ଏଇଟା ଭାଇ ଛତା ଉଢ଼ି କରି ଆମର୍ ଉପରେ ଅଛେ। ଦେଖୁନ୍, ପାଏନ୍ ମାନେ ତ ସବୁଆଡ଼େ ହେଇଗଲାନ ଅଲରେଡ଼ି ଟିକେ ଟିକେ ଭାଇମାନେ। ଆଉ ହେନ୍ତା ଆଣ୍ଡ ମାନକୁ ବି ହେଇଯାସି, ଏଟା ପୁରା ପାଏନ୍ ଭରି ଯାସି ସବୁଆଡ଼େ। ଆଉ ସକାଲୁ ସକାଲୁ ଏଇଟା ଭାଇମାନେ ବାର ବାର ମାନେ ହେଲା ବର୍ଷା ଆମର ଆଡ଼େ ବହୁତ ବଢ଼ିଆ ହଉଛେ। ଦେଖୁନ୍, ଗଛ ମାନେ କେନ୍ତା ଅଛି। ଆଉ ବର୍ଷା ବି ତ ଦେଖିପାରୁଥିବେ ଟିକେ ଟିକେ ହଉଛେ, ଯେନ୍ଟା କି ଜୁମ୍ କଲେ ଜଣାଯିବ ଭାଇମାନେ। ଜୁମ୍ କରବାର୍ ବି ନାଇଁ, ପବନ ମାରୁଛେ ଯେହେତୁ ଛତାକେ ଟେକେ ନେଇଯିବା ଉପରେ ଅଛେ। ମତେ ବି ଘିଚି ନେଇଯିବା ତଲକେ, ହେତ୍କି ତଳେ ପବନ ମାରୁଛେ ଏଇଟା। ବେଲେ ଭାଇମାନେ, ବର୍ଷା ଆମର ଆଡ଼େ ବହୁତ ବଢ଼ିଆ ହଉଛେ। ଆଉ ଚାଷ୍ ବି ତ ଦେଖିପାରୁଥିବେ, ଏଇଟା ପଲ୍ହା ମାନେ ପକେଇ ଦେଇଛନ୍, ଆଉ ସେଟା ଗୁଟେ ନୂଆ ପକେଇଛନ୍ ଦେଖୁଥିବେ। ଆଉ ଏଇ ପଲ୍ହାଟା ଛୋଟ ଛୋଟ ହେଇଛେ, ଆଉ ଦିନା ପାଞ୍ଚେ ସାତେ ଗଲେ ପଲ୍ହା ହେଇଯିବା। ଆଉ ଆମର ପୁଆଲ ଛତି ବି ଫୁଟସି ଭାଇମାନେ, ଯେନ୍ଟା କି ଆମର ଆଡ଼େ ନି ଫୁଟବାର୍ ତାଲି ପୁଆଲ ଛତି ବି। ଆଉ ଏଇଟା ରୋଡ ତରଫଟା ବୋଲି ପାଏନ୍ ଦେଖିପାରୁଥିବେ, ପାଏନ୍ ଟିକେ ବନେଇ ହେଇଯାଇଛେ। ଆଉ ଏଟା ଦେଖୁନ୍, ଗାଡ଼ି ମାନେ ଭଟା ପଡ଼ିଛେ, ଗାଡ଼ି ମାନେ ଭଟା ଅଛେ ଭାଇମାନେ, ଯେନ୍ଟା କି ଗୁଟେ କେନ୍ଦୁ ପତର ଦ୍ୱାରା ହଉଛେ। ଆଉ ଏଟା ଦେଖୁନ୍ କେନ୍ତା ଦିଶୁଛେ ସିନ୍ଟା, ଦେଖୁନ୍ ବର୍ଷାରେ ରାସ୍ତା, ଇଆଡ଼େ ଚାଷ୍ କରୁଛନ୍ ଭାଇମାନେ, ହଲ୍ ହୁଲା ପାନୁଛନ୍, ଦେଖେଇ ଦଉଛେଁ। ଦେଖୁନ୍, ଇଆଡ଼େ ବି ପାଏନ୍ ବଢ଼ିଆ ହେଇଯାଇଛେ ଭାଇମାନେ। ଆଉ ଏଟା ପଲ୍ହା ପୁଲି ପକାବାର୍କେ ହଲ୍ ମାନେ ବି ଫାନ୍ଦୁଛନ୍, ଦେଖିପାରୁଥିବେ। କେତେ ଜୋରରେ ବର୍ଷା ହଉଛେ ଦେଖେଇ ଦଉଛେଁ ଭାଇମାନେ, ଜୁମ୍ କରି କରି। ଦେଖୁନ୍, ଜୁମ୍ରେ ଜଣା ଯାଉଛେ ଭାଇମାନେ, ବହୁତ ଜୋରରେ ବର୍ଷା ହଉଛେ। ଦେଖୁନ୍, ବର୍ଷାଟା ବଢ଼ିଆ ହଉଛେ ଭାଇମାନେ, ଚାଷବାସ ତ ହେଇଯିବା ଏଇ ବର୍ଷ ବହୁତ ବଢ଼ିଆ ଯାହା ଲାଗୁଛେ, ମରଡ଼ି ନି ହୁଏ ବାଗିର୍ ଲାଗୁଛେ ଭାଇମାନେ। ପଛେ ପାଏନ୍ ଛାଡ଼ିଦେଲେ କାଁ କର୍ମା କହୁନ୍? ଆଉ ଠିକ୍ ଅଛେ ଭାଇ, ତଲକେ ଯାଉଛେଁ, ଆଜି ଜାଣା କରୁଛେଁ ଦେଖଉଛେଁ ଭାଇମାନେ ମୋର୍ ବ୍ଲଗ୍ରେ ଆଜିକା। ଯିମା ଆଗଲପୁର ଯିମା। ବୁଲିକରି ଆଏମା। କରବା ଯେ। ହଁ। ଖାଇବା ଆର୍ 12-1 ବଜେ ଆଡ଼େ ଯିମା। 3-4 ବଜେ ନି ଆସୁନି। ଭାଇ, ଇଟା 1 ବାଜିଛେ ଆଉ ଦିପହରରେ ଯେନ୍ଟା କି 1 ବାଜିଛେ ଆଉ ବର୍ଷା ଇହାଯେନୁ ଯାଇକରି ଛାଡ଼ିଛେ। ସକାଲୁ କାଲି ସନ୍ଧ୍ୟାରୁ ଯେନ୍ ବର୍ଷା ହଉଥିଲା, ଇହାଯେନୁ ଛାଡ଼ିଦେବେ। ମୋର୍ ପଛଆଡ଼େ ଦେଖିପାରୁଥିବେ କେତେ ପାଏନ୍ ହେଇଛେ ଯେ। ଆଉ ସବୁଆଡ଼େ ଦେଖିପାରୁଥିବେ, ଏଇଟା ତାର୍ ଭିଉଟା କେତେ ସୁନ୍ଦର ଦିଶୁଛେ ପୁରା, ଦେଖୁନ୍। ଆଉ ଇଆଡ଼େ ବି ବର୍ଷା, ଏଇଟା ପାଏନ୍ ସବୁ ଡୁଲି ମାନକୁ ପାଏନ୍ ମାନେ ଅଛେ। ଆଉ ଇହାନୁ ଜଷ୍ଟ ଛାଡ଼ିଛେ, ଆଉ ଇଟା ଆମେ ଯିବାର୍ ଲାଗି ଗୁଟେ ଜାଗାକେ ବାହାରିଛୁଁ। ବର୍ଷା ଯେହେତୁ ଟିକେ ଛାଡ଼ିଛେ, ଯୋଉ ଆଗକେ ଯିମା, ଦେଖତେ ଯିମା। ଚାଲୁନ୍, ପାଏନ୍ ଟିକେ ଦେଖେଇ ଦେମି ଆଗକେ ଯୋଉ। ଇଟା ତ ଭାଇ ଆମର୍ ଇନର୍ ପାଏନ୍ ଏ, ଦେଖିପାରୁଥିବେ, ଆମର୍ ରୋଡ ତଲେ ଇଟା, ରୋଡ ତଲେ ଅଛେ, ରାସ୍ତା ତଲେ ତଲେ ଇଟା। ଏତ୍କି ପାଏନ୍ ହେଇଛେ ବେଲେ ମିନିମମ୍ ଆମର୍ ଗାଁର୍ ବନ୍ଧ ତ ପୁରି ଯିବା, ଯେନ୍ଟା କି ଟିକେ ପାଏନ୍ ବର୍ଷା ହେଲେ ଉପରରୁ ପାହାଡ଼ରୁ ପଲେଇ ଆସି। ତାର୍ ଉପର ଡୁଲି ବି ଦେଖିପାରୁଥିବେ କେତେ ପାଏନ୍ ଅଛେ ଯେ ହେଟା, ଆଡ଼େ ପାଏନ୍ ଆସୁଛେ। ଆଉ ଆର ଡୁଲି ମାନେ ଦେଖେଇ ଦଉଛେଁ, ଯେନ୍ଟା କି ହେ ଡୁଲି ମାନକୁ ବି ହେଟା ପାଏନ୍ ହେଇଯାଇଛେ ସବୁ ଅଲରେଡ଼ି। ଦେଖୁନ୍, ବହୁତ ବର୍ଷା ହେଇଛେ। ଆଉ କାଲି ସନ୍ଧ୍ୟାରୁ ବର୍ଷା ହଉଥିଲା, ଇହାଦେ ଛାଡ଼ିଛେ ଟିକେ। ଫେର୍ ବି ମେଘ ଦେଖିପାରୁଥିବେ, ମେଘର ହାଲତ କେତେ ଅଛେ ଯେ ପୁରା ବର୍ଷା ହେବାର ଫୁଲ୍ ଚାନ୍ସ ଅଛେ। ଦେଖୁନ୍, ବର୍ଷା ହେବା ହିଁ ହେବା, ତାମାନେ ବର୍ଷା ଏଇଟା 5-10 ମିନିଟ୍ର ଲାଗି ଫଟକେଇଛେ। ଏଟା ଗାଡ଼ି ବାହାର କରିଛୁଁ ଯିବାର୍ ଲାଗି। ଆଉ ଗଲେ ରାସ୍ତାର ସିନ୍ କିଛି କିଛି ଦେଖାମି ଭାଇ। ଇ ଜାଗାରେ ପୁଆଲ ଛତି ବହୁତ ଫୁଟସି ଭାଇ, ପୁଆଲ ଗୁଡ୍ଡାରେ ଦେଖିପାରୁଥିବେ। ଆଉ ସେଟା ଗୁଟେ ପୁଆଲ ଗୁଡ୍ଡା ଅଛେ, ଦେଖିପାରୁଥିବେ। ସେଥିରେ ବି ପୁଆଲ ଗୁଡ୍ଡାରେ ବହୁତ ଛତି ଫୁଟସି, ଯେନ୍ଟାକି ପୁଆଲ ଛତି। ଆଉ ଏଇଟା ଡୁଲିରେ ଦେଖିପାରୁଥିବେ କେତେ ପାଏନ୍ ହେଇଗଲା। ଆଉ ଆଗକେ ଗଲେ ରାସ୍ତାରେ ଦେଖାମି ସବୁ କିଛି। 380। ଭାଇ, ଇଟା 15 ମିନିଟ୍ କି 10 ମିନିଟ୍ ନ ବର୍ଷା ଛାଡ଼ିଥିଲା, ଆଉ ଫେର୍ ବର୍ଷା ବହୁତ ଜୋରରେ ବର୍ଷା ହେଇଯାଉଛେ, ଯେନ୍ଟାକି ପୁରା 5 ମିନିଟ୍ କି 10 ମିନିଟ୍ ଛାଡ଼ଲା, ଫେର୍ ଦଲ୍ଲ ଦାଲ୍ଲ ଠୁକଲାନ, ଯେନ୍ଟାକି ଆଜି ଆମର୍ ଇନର୍ ବନ୍ଧଟା ପୁରିଯିବା ଆଉ ବାହାରକେ ଆମର୍ ପାଏନ୍ଟା ପଲେଇ ଆସ୍ବା। ବହୁତ ହେତ୍କି ଆଶା ଲାଗୁଛେ। ବହୁତ ଜୋରରେ ବର୍ଷା ହଉଛେ ଏକା। ଆଉ ଇଟା ଆମେ ଗୁଟେ ଜାଗାକେ ଯିବାର୍କେ ଏକା ବାହାରିଛୁଁ। ଆଉ ଇଟା ଗାଡ଼ିରେ ଇଟା ବଇଛେଁ ଭାଇମାନେ। ଆଉ ଆଗକେ ଚାଲୁନ୍, ଆଗକେ ଦେଖାତେଲ୍ ଯିମି ସବୁ କିଛି। ଆଉ ବର୍ଷା କେତେ ଜୋରରେ ହଉଛେ, ହାଡ଼େ ଆଗେ କେତେ ବର୍ଷା ହଉଛେ, ସବୁ ଦେଖାତେଲ୍ ଯିମି। କିନ୍ତୁ ବହୁତ ଜୋରରେ ବର୍ଷା ହଉଛେ ଭାଇମାନେ। ଆଉ ଦେଖିପାରୁଥିବେ, ଦେଖେଇ ଦଉଛେଁ ପଛଆଡ଼ୁ ବି, ପଛଆଡ଼ର କ୍ୟାମେରା ଅନ୍ କରିକରି ଦେଖେଇ ଦଉଛେଁ ଭାଇମାନେ। ଦେଖୁନ୍ ଇଟା ଭାଇମାନେ, କେନ୍ତା ବର୍ଷା ହଉଛେ ଯେ ପୁରା, ଯେନ୍ଟାକି ହେନୁ କମିଯାଇଛେ ଟିକେ। ବହୁତ ଜୋରରେ ହେଲା ବର୍ଷା ହଉଥିଲା, ପୁରା ବହୁତ ଜୋର ସେ, ଯେନ୍ଟାକି ଦେଖିପାରୁଥିବେ। ଏଇଟା ଗାଡ଼ି ତ ଧୋଇବାର୍ ଲାଗି ଏକା ପାନି ପଲେଇଥିଲି। ଆଉ ଏଇଟା ସାଇଡ଼ରୁ ଦେଖିପାରୁଥିବେ କେତେ ପୁରି ଗଲାନ ଏଇଟା ଯେ ସବୁ। ଭାଇ, ପାଏନ୍ ତ ଦେଖିପାରୁଥିବେ କେତେ ଯେ ସବୁ। ଏଇଟା ଆମେ ଜଷ୍ଟ ଆମର୍ ଗାଁରୁ ଟିକେ ଆଗକେ ଆସିଛୁ, ଏଇଟା ଗାଡ଼ିରେ ଅଛୁ, ଦେଖିପାରୁଥିବେ। ଆଉ ବାଟେ ଏଇଟା ଟୁ ଟୁ କରବାର୍ ଲାଗି ଅଟକିଛେ ଭାଇଟା। ଆଉ ଦେଖିପାରୁଥିବେ କେତେ ବର୍ଷା ଯେ ଭାଇ, ଆଉ ଇଆଡ଼େ ଦେଖିପାରୁଥିବେ କେତେ ପାଏନ୍ ଯେ, ଦେଖୁନ୍। ଆଉ ବର୍ଷା ତ ଥାମବାର୍ ନା ନାଇନ। ଦେଖୁନ୍ କେତେ ବର୍ଷା ଯେ, ଦେଖୁନ୍ ବହୁତ ଜୋରରେ ବର୍ଷା ହଉଛେ। ଆଉ ବାଟେ ଦେଖାତେଲ୍ ଯିମି ଭାଇମାନେ, ଯେନ୍ଟାକି ଏଇଟା ଆମର୍ ଜୋରକେ ଯାଏସି ପାଏନ୍ଟା, ଏଇଟା ଏଇ ଜାଗାରେ ହେଇଗଲାନ ଅଲରେଡ଼ି। ଆଉ ଆର ସାଇଡ୍ ଏଇଟା ଦେଖିପାରୁଥିବେ କେତେ ପାଏନ୍ ଯେ, ବହୁତ ବର୍ଷା ହଉଛେ, ତାମାନେ ଜୋରରେ ବର୍ଷା ହଉଛେ କୁହାଯିବା। ଆଉ ଭାଇ, ଆଗକେ ଯାଉଛୁ, ଆଗର୍ ତାମାନେ ଦେଖାତେଲ୍ ଯିମି। ଆକ୍ଚୁଆଲି ଭାଇମାନେ, ବର୍ଷାରେ ଆକ୍ଚୁଆଲି ବୁଲବାରଟା ଗୁଟେ ଅଲଗା ମଜା ଏ, ଯେନ୍ଟାକି ବହୁତ ମଜା ବର୍ଷାରେ ଇଆଡ଼େ ସିଆଡ଼େ ଯିବାରଟା। ଆଉ ବହୁତ କଦରା ବି ଲାଗ୍ସି ତାମାନେ ଯିବାର୍କେ, କିନ୍ତୁ ଘରୁ ଥରେ ଭଟାକେ ବାହାରି ଗଲେ ଆଉ ଘରକେ ଯାବାକେ ନି ଲାଗେ, ଯେନ୍ଟାକି ବହୁତ ବଢ଼ିଆ ଲାଗୁଛେ ବୁଲବାର୍ ଲାଗି ବର୍ଷାରେ। ସାଧା କାମ ମାନେ ଅଛେ ଭାଇମାନେ, ଆଉ ସାଧା କାମର ଲାଗି ଗୁଟେ ଯାଉଛୁ ଏଇଟା। ଆଉ ଏଇଟା ଦେଖିପାରୁଥିବେ, ରୂପ ଭାଇ ସାଙ୍ଗେ ଯାଉଛୁ ଆମେ, ଆମର କାମ ଅଛେ, ଦୁଇ ଜଣ ଯାଉଛୁ, ମ୍ୟାଚିଂ ହେଇଯାଇଛି। ମଜା କରତେ ଖାଲି, ଆଉ କିଏ ନାଇନ। ବର୍ଷା ବହୁତ ଜୋରରେ ହଉଛେ ଭାଇମାନେ। ଭାଇ, ଆମର ଆଡ଼େ ଏକଲା ବର୍ଷା ନି ହେଇ, ସବୁଆଡ଼େ ବର୍ଷା ହେଇଛେ। ଦେଖିପାରୁଥିବେ କେତେ ସୁନ୍ଦର ବର୍ଷା ହେଇଛେ ଯେ। ଦେଖିପାରୁଥିବେ, ଏଇଟା ପାହାଟା ଜଗାବାର୍ ଲାଗି ସବୁ କରି ସାରିଲେନ, ଯେନ୍ଟାକି ବର୍ତ୍ତମାନ ତ ପାହାଟା ଦେଖୁଥିବେ 150ରୁ 200 ଟଙ୍କା ବି ହେଇଯାଇଛେ ଗୁଟେ ଗୁଟେ ଜାଗାରେ। ଆର୍ ସବୁ ତ ଭିଡ଼ିଓ ମାନେ ଭାଇରାଲ୍ ହଉଛେ, ପାହାଟା କେଜେ ଦେଲେ କାଣା ଆର୍ କାଣା ହଉଛେ ଜାନି ପାରୁଥିବେ ସବୁ କିଛି, ଆପଣମାନେ ତ ଦେଖିଥିବେ। ଆଉ ଏଇଟା ଭାଇମାନେ ଦେଖିପାରୁଥିବେ କେତେ ଜଙ୍ଗଲ, ଆଉ ବର୍ଷା ବି ଟିକେ ଟିକେ ହାଲକା ହାଲକା ହଉଛେ। ଆଉ ଯେନ୍ଟାକି ଏଇଟା ଜଙ୍ଗଲ ଭିତରକେ ପୁରା ଏଣ୍ଟ୍ରି କରିଗଲୁନ, ଆଉ ଆଗକେ ଯାଉଛୁଁ ଭାଇମାନେ। ମାନେ ବର୍ଷା ମାସେ କେନ୍ତା ଦିଶୁଛେ ଜଙ୍ଗଲ ଯେ ପୁରା। ତ ସାଇଡ଼ରେ ବସିଛେଁ ଭାଇମାନେ। ବର୍ଷା ହେଇଗଲା ପରେ ପୁରା ସବୁ ଶାଗୁଆ, ଆଉ ଖରା ମାସେ ସବୁ ଲାଲ ଦିଶିକରି ଭାଇମାନେ ଗଛ ଖୁଟ ମାନେ ସବୁ ମରି ଯାଇଥିସି, ଯେନ୍ଟାକି ଭଲ୍ ନାଇଁ ଲାଗୁଥାଏ। କିନ୍ତୁ ଇହା ଯେନ୍ ଦେଖୁନ୍ କେତେ ସୁନ୍ଦର ଦିଶୁଛେ, ଗଛ ଖୁଟ ପୁରା ଶାଗୁଆ ଦିଶିକରି କେତେ ସୁନ୍ଦର ଦିଶୁଛେ ଯେ। ଆଉ ବର୍ଷା ତ ବହୁତ ଜୋରରେ ହଉଛେ। ଆଉ ସବୁଆଡ଼େ ଦିଲ୍ଲୀ ଫିଲ୍ଲୀ ଯାହା ଗୁଜୁରାଟ ସବୁ ତ ବୁଡ଼ବାର ଉପରେ ରହିଗଲାନ, ଦେଖିପାରୁଥିବେ। ନ୍ୟୁଜ୍ ମାନକୁ ଯେନ୍ ଦେଖଉଛନ୍। ଆଉ ଆମର୍ ଇଆଡ଼େ ବି ବର୍ଷା ବହୁତ ବଢ଼ିଆ ହଉଛେ, ଯେନ୍ଟା କି ଆମର୍ ଆଡ଼େ ତ ବୁଡ଼ବାର୍ ସମ୍ଭାବନା ନାଇଁ ସେ, ଏନ୍ତା ଆମର୍ଟା ବହୁତ ଉପରେ ଏକା ଗାଁ ମାନେ ଅଛେ, ଜଙ୍ଗଲ ଭିତରେ ଏଇଟା। ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ଦେଖୁନ୍, ଦେଖିପାରୁଥିବେ ମାନେ କେତେ ବଢ଼ିଆ ଦିଶୁଛେ ଯେ। ଆଉ ଏଇଟା ରାସ୍ତାର ଦେଖିପାରୁଥିବେ ପାଏନ୍ ର ଲାଗି ମସ୍ତ ଦିଶୁଛେ, ଆଲା ଲାଗି ଫଟୋ ଘିଚିମି। ନାଇଁ ଯିମୁ ଆମେ, ତାପରେ ବସିକିରି ଫିକି ହେମି। ସିଧା ପାଇପ୍ ପାଇପ୍ ଚଲୁଥିବୁ। ଭାଇ, ଇଟା ଆଡ଼େନ ଡୁଙ୍ଗରି ଏ, ଯେନ୍ଟା କି ଆମେ 1-2 ବଜେନୁ ଯାଇଥିଲେ, ଜାନିଥିବେ, ଭିଡ଼ିଓ କରୁଥିଲି। ଆଉ ଇଟା ଆଡ଼େନ ଡୁଙ୍ଗରି ତକ୍ ଫିରିଛୁଁ ଭାଇମାନେ। ଆଉ ବହୁତ ଟାୟାର୍ଡ ହେଇଯାଇଛୁଁ ଗାଡ଼ିରେ ବସି ବସିକରି, ଯେନ୍ଟା କି ମିନିମମ୍ 150-200 କିଲୋମିଟର ତକ୍ ଯାଇଥିଲୁ। ସେନର୍ ଭ୍ଲଗ୍ ତ ନାଇଁ ବନେଇ, ଦେଖିପାରୁଥିବେ କେନ୍ତା ଇଟା ଆଡ଼େନ ଡୁଙ୍ଗରି ତକ୍ ଫିରି ଯାଇଛୁଁ ଇଟା ଅଲରେଡ଼ି। ସେନ୍ତା ସିକ୍ରେଟ୍ କାମ ମାନେ ଥିଲା, ହେଥିର୍ ଲାଗି ନି କହି କିଛି। ଆଉ ଇଟା ଆଡ଼େନ ଡୁଙ୍ଗରି ତକ୍ ଯାଇଛୁଁ, ଚାଲୁନ୍ ଜଙ୍ଗଲ ଭିତର ଦେଖାମି, ରାତିରେ କେତେ ଦିଶୁଛେ ଦେଖାମି, ଚାଲୁନ୍। ଭାଇ, ଇଟା ଜଙ୍ଗଲ, ଇଟା ମୂଲ୍ ହେଇଗଲା, ଦେଖୁଥିବେ, ଯେନ୍ଟା କି କୁରେବନା ଜଙ୍ଗଲ କହେସନ୍ ଆମର୍ ଇଆଡ଼େ, ଯେନ୍ଟା କି ଆଗରୁ ଲୋକ୍ ଡରୁଥିଲେ, ଇହାଦେ ଆଉ ନି ଡରବାର୍ ନ ଭାଇ। ବହୁତ ଲୋକ୍, ତାମାନେ ଆଗରୁ ତ ଜାନିଥିବେ, ବାହାରକେ ଯିବାର୍ ଲାଗି କେତେ ଲୋକ୍ ଡରୁଥିଲେ। 8 ବଜେନୁ ସବୁ ଗାଁ ମାନେ ବନ୍ଦ, ତାମାନେ ଖାଇ ଖୁଆ କରି ଶୁଇ ପଡୁଥିଲେ। ଇହାଦେ ବର୍ତ୍ତମାନ ତ 8:30 ହେଇଛେ, ବେଶୀ ଟାଇମ୍ ବି ନି ହେବାର୍ ତାଲି, 8:30 ଖଣ୍ଡେ ହେଇଛେ। କିନ୍ତୁ 12-1 ବଜେ ଆସ୍ଲେ ବି ଭାଇ ହେତେ ତ ଡର୍ ନି ଲାଗେ, କିନ୍ତୁ ଯଦି ଏକ୍ଲା ଥିବେ ବୋଇଲେ ଟିକେ ବାଧ୍ୟ ଶକ୍ ଲାଗ୍ସି। ଦେଖିପାରୁଥିବେ କେତେ ଜଙ୍ଗଲ ହେ ଯେ, ପୁରା ସବୁ ଦୁହି ସାଇଡ଼୍ରେ ଜଙ୍ଗଲ, ବହୁତ ଜଙ୍ଗଲ ଅଛେ। କିନ୍ତୁ ଫିର୍ ବି ଭାଇ କାମର ଲାଗି ତ ସାହସରେ ଯିବାର୍ ବି ପଡ଼ବା, କାମ ଅଛେ ଯେହେତୁ। ଆଉ ଦେଖିପାରୁଥିବେ ଏଇଟା ଆମେ ଯେନ୍ଟା କି ଆଗରୁ ଘାଟି କହୁଥିଲା, ଯେନ୍ଟା କି ଆମର ଛୋଟ ଘାଟି, ତାମାନେ ଆମର ଚଢ଼େନ୍ ବୋଲୁଥିଲା, ଚଢ଼େନ୍ ଯେନ୍ଟା କି ଆମର କୁରେବନା ଚଢ଼େନ୍, ଚଢ଼େନ୍ ସାମ୍ନା ଏଇଟା ଦେଖିପାରୁଥିବେ କେତେ ସୁନ୍ଦର ହେଇଛେ। ଆଉ ଇ ଜାଗାକେ କହୁଥିଲେ କି ଯେନ୍ଟା ଚଢ଼େଇ, ପେତେନ୍, କ୍ୟା କ୍ୟା ଜାଗା ଯେନ୍ଟା କି ଆମର, ଯେନ୍ଟା କି ଆଗରୁ ମରିଗଲେ ମୁର୍ଦାର ମାନଙ୍କୁ ଯେନ୍ ତୁପୁଥିଲେ, ସେ ଜାଗାଟା ଏଇଟା ମେନ୍ ଜାଗା ହଉଥିଲା, ଯେନ୍ଟା କି କାହାରିର୍ ଜାଗା ବାଡ଼ି ନି ଥାଏ, ସେ ଜାଗାରେ ଆମର କୁରେବନାକେ ଆନିକରି ଦଉଥିଲେ, ଯେନ୍ଟା କି ତାକର୍ ସମାଧି ଦଉଥିଲେ। ସେ ଜାଗାଟା ଇ ଜାଗା ଥିଲା। ଆଉ ଇହାଦେନୁ ତ ଭାଇ ବର୍ତ୍ତମାନ ଘର୍ ବି ବନେଇ ଦେଲେନ ଇ ଜାଗା ମାନକୁ, ଯେନ୍ଟା କି କୁରେବନା ସାଇଡ଼୍ରେ ଘର୍ ବନାଲେନ। ଦେଖେ ଯେନ୍ ଯଦି ଦିଶବା ବେଲେ ଭାଇମାନେ, ନି ଦିଶେ ହେଲେ ଯେନ୍ ନାଇଁ, ଯଦି ଦିଶୁଥିବା ବେଲେ ଦେଖୁନ୍ ଭାଇମାନେ, ଏଇଟା ଘର୍ ବି ବନେଇ ଦେଲେନ ସାଇଡ଼୍ରେ, କିନ୍ତୁ ଏଇଟା କୁରେବନା ଜଙ୍ଗଲ ହେ। ଆଉ ଏଥିରେ ଯାଉଛୁଁ ଭାଇ, ଆଉ ନେକ୍ସଟ ଦେଖତେ ଚାଲୁନ୍ ଭିଡ଼ିଓ। ଆମର ନେକ୍ସଟ ତ ବର୍ତ୍ତିକା ଅଛେ। ଇଟା ହଉଛେ ଆକ୍ଚୁଆଲି କୁରେବନା, ଯେନ୍ଟା କି ଆଗରୁ କହେଲି ଚଢ଼େନ୍ଟା ହେ ଜାଗାରେ ଡରୁଥିଲେ, ଯେନ୍ଟା କି ଇ ଜାଗା ହଉଛେ ଆକ୍ଚୁଆଲି ବହୁତ ଲମ୍ବା ଚଢ଼େନ୍, ଯେନ୍ଟା କି କହୁଥିଲା ଆଗରୁ ସାଇକେଲରେ ଆସଲେ ଇ ଜାଗାରେ ଚଢ଼େଇ ନି ହଉଥି, ଉତରି କରି ଲୋକ୍ ବାକ୍ ଚଢ଼ଉଥିଲେ ଆଉ ଆଗକେ ଯାଉଥିଲେ। କିନ୍ତୁ ବର୍ତ୍ତମାନ ଏ ଯୋଉ ଟେକ୍ନୋଲୋଜି ବୋଲମା କି ଡିଜିଟାଲ ଇଣ୍ଡିଆ ବୋଲମା, ଆପଣମାନେ ଜାନିଥିବେ, କିନ୍ତୁ ଇହାଦେ ଚଢ଼େନ୍ ବାଗିର୍ ଜଣା ନାଇଁ ଯିବାର୍, ଯେନ୍ଟା କି ଚଢ଼େଇ ଦଉଛୁଁ। ଆଉ ଏଇଟା ଇ ଜାଗାଟା ଆକ୍ଚୁଆଲି ବହୁତ ଜଙ୍ଗଲ ପୁରା, ଯେନ୍ଟା କି ଏଇଟା ରାତିରେ ଫିରୁଛୁଁ ଭାଇ, 8:30ରୁ 9 ବଜେ ଭିତରେ, 8:30 ଖଣ୍ଡେ ହେଇଛେ। ଆଉ ଏଇଟା ନେକ୍ସଟ ଇତାର ପରେ ପରେ ବର୍ତ୍ତିକା ଗାଁ ଅଛେ, ଯେନ୍ଟା କି ଚାରି ସାଇଡ଼୍ ଜଙ୍ଗଲ ହେ ଭାଇ, ଦେଖିପାରୁଥିବେ। ଏଇଟା ସବୁ ଅନ୍ଧାର, ଏଇଟା ଦେଖିପାରୁଥିବେ, ଏଇଟା ସବୁ ଜଙ୍ଗଲ ହେ, ସବୁ ଜଙ୍ଗଲ ହେ ଭାଇ। ଆଉ ଜଣେ ଜାଗାରେ ଦୁଇ ଜଣ ଥିଲେ କେତେ ସାହସ ପଡ଼ୁଛି, ଆପଣମାନେ ତ ଜାଣିଥିବେ। ଗୋପାଳ ଭାଇ ସାଙ୍ଗେ ଆଇଛୁ ଆମେମାନେ, ଆମେ ଦୁଇ ଭାଇ ଆଇଛୁ। ଆଉ ଜଣେ ଜାଗାରେ ଦୁଇ ଜଣ ଥିଲେ ବି ବହୁତ ସାହସ ପଡ଼ୁଛି, ଯେନ୍ଟାକି ସାହସ ବର୍ତ୍ତମାନ ବହୁତ ଅଛେ। ଆଉ ଏନ୍ତା କିଛି ଡରବାର ବି ନାଇଁନ ଭାଇ, ଆଉ କିଛି ଅସୁବିଧା ବି ନାଇଁ। ଆଉ ନେକ୍ସଟ ବର୍ତ୍ତିକା, ବର୍ତ୍ତିକା ପରେ ଆମର ଗାଁ ଅଛି ଭାଇ।